ହ୍ୟାଲୋ, ନମସ୍କାର। ଆଜି ଦେଖୁନ୍, ମୁଇଁ ବନେଇଛେଁ ଗୁଟେ ନ୍ୟୁ ଆଇଟମ୍। ସେଟା ହଉଛେ ଟମାଟର ହେଣ୍ଡୁଆ ଖଟ୍ଟା, ଯେନ୍ଟାକି ଆମ ପଶ୍ଚିମ ଓଡ଼ିଶାର ଖାନା ଏ। ଆଉ ହେଣ୍ଡୁଆ ତ ଆପଣ ଜାନିଥିବେ, ପଶ୍ଚିମ ଓଡ଼ିଶାର ଲୋକମାନେ। ଆଉ ଦେଖୁନ୍, ଏଥି କାଣା କାଣା ନଉଛେଁ ମୁଇଁ। ହେଣ୍ଡୁଆ ନେଇଛେଁ, ତାପରେ ରସୁଣ ନେଇଛେଁ, ଟମାଟୋ ନେଇଛେଁ, ଲଙ୍କା ନେଇଛେଁ। ଦେଖୁନ୍, ଫାର୍ଷ୍ଟ ଗୁଟେ ସୋରିଷ ତେଲ ଦେଇଦେଲି, ଆଉ ସେଟା ଟିକେ ଗରମ ହେଇଗଲା କି ମୁଇଁ ହେଣ୍ଡୁଆକେ ଟିକେ ଲାଲ୍ କରି ଭାଜିଦେଲି। ହେଣ୍ଡୁଆଟା ଟିକେ ପୁର୍ନା ହେଇଗଲାନ ଯେ ଟିକେ ସେଟା ହେନ୍ତା ଦିଶୁଛେ, ବାକି ବହୁତ ଟେଷ୍ଟି ଲାଗ୍ସି। ଦେଖୁନ୍, ତାହାକେ ମୁଇଁ ଲାଲ୍ ହେବାର୍ ତକ୍ ଭାଜିଦେଲି ହେଣ୍ଡୁଆକେ। ତାପରେ ଦେଖୁନ୍, ସେଥିରେ ଫେରି ମୁଇଁ ସୋରିଷ ତେଲ ଦେଇଦେଲି, ଆଉ ଟିକେ ସୋରିଷ ବି ଦେଇଦେଲି। ତାପରେ ଯେନ୍ ମୁଇଁ ରସୁଣ ନେଇଥିଲି, ସେ ରସୁଣକେ ଦେଇଦେଲି। ଏଥି ଟିକେ ରସୁଣର ପରିମାଣ ବେଶୀ ଦେବେ। ଆଉ କଞ୍ଚା ଲଙ୍କାକେ ମଝିରୁ କାଟି କାଟି ଦେଇଥିଲି, ସେଟାକେ ବି ପକେଇଦେଲି। ଆଉ ଟମାଟରକେ ଦେଖୁନ୍, ଏନ୍ତା ମିଡ଼ିଲ୍ ସାଇଜ୍ରେ କାଟିଛେଁ, କାଏଁ ଯେ ଏଟା ସିଜନାଲ୍ ଟମାଟର, ଜଲ୍ଦି ସିଝିଯିବା ବୋଲି। ତାପରେ ହଳଦୀ ଗୁଣ୍ଡ ଟିକେ ଦେଇଦେଲି ଆଉ ସ୍ୱାଦ ଅନୁସାରେ ଲୁଣ ଦେଇକିନା ମୁଇଁ ତାକେ ଭଲ୍ସେ ଭାଜିଦେଲି। ଦେଖୁନ୍, କେତେ ସୁନ୍ଦର ଦିଶୁଛେ ଟମାଟରଟା, ପୁରା ରେଡ୍ ରେଡ୍ କଲର୍ ଦିଶୁଛେ। ସିଜନାଲ୍ ଟମାଟର, ହେଥିଲାଗି ବେଶୀ ବଢ଼ିଆ ଦିଶି ଆଉ ବହୁତ ଟେଷ୍ଟ ବି ଲାଗୁଛେ ଆଉ ସେଟା ବହୁତ ଜଲ୍ଦି ବି ସିଝି ଯାଉଛେ। ଦେଖୁନ୍, ତାହାକେ ମୁଇଁ ଭଲ୍ସେ ସନ୍ଥଲି ଦେଲି ଆଉ ଟିକେ ଢାପି ଦେଲି। ଢାପି ଢାପି କଲେ ଦେଖୁନ୍, ଟମାଟରଟା ବେଶୀ ଜଲ୍ଦି ସିଝି ଯାଉଛେ। ଆଉ ମୁଇଁ ଟୋଟାଲି ପାଣି ଟିକେ ବି ନାଇଁ ଦେଇ, ଆପେ ଟମାଟରର ହଁ ପାଣିଟା ସବୁ ବାହାରିଛେ। ମୁଇଁ ଟୋଟାଲି ଏଥିରେ ପାଣି ନାଇଁ ପକେଇ, ମୁଇଁ ତାକେ ପୁରା ସୁଖା ସୁଖା କରିକିନା ମୁଇଁ କରମି। ଦେଖୁନ୍, ମୁଇଁ ଢାପି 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 ସେ ତାକେ ସବୁ ସିଝଉଛେ ଆଉ ଆପେ ସେଟା ପାଣି ବାହାରୁଛେ। ଏଥି ଆପଣ ଟୋଟାଲି ବି ପାଣି ନାଇଁ ଦେବେ। ଏଇଟା ଟମାଟର ଆଉ ହେଣ୍ଡୁଆର ଚୁଟଚୁଟା ଏ, ଯେନ୍ଟାକି ଟିକେ ସୁଖା ସୁଖା ହେସି, ପାଣି ଦେଲେ ଏଇଟା ଟୋଟାଲି ଭଲ୍ ନାଇଁ ଲାଗେ। ଆଉ ମୁଇଁ ସିଜନାଲ୍ ଟମାଟର ଖଟା ବନାଲେ ବି ମୁଇଁ ପାଣି ନାଇଁ ଦିଏ, ମୁଇଁ ଏନ୍ତି ହିଁ ରଖ୍ସି। ଦେଖୁନ୍, କେତେ ସୁଖା ସୁଖା କିନା କେତେ ବଢ଼ିଆ ସେ ଟମାଟର ସିଝି ଗଲାନ। ଏଟା ଯଦି ଖରା ମାସେ ଟମାଟର ହେଇଥିତା, ଟେଷ୍ଟ ବି ନାଇଁ ଲାଗିଥିତା କି ଭଲସେ ସିଝି ନାଇଁ ଥିତା। ଶୀତ ମାସର ଟମାଟର ବୋଲି କେତେ ବଢ଼ିଆ ସିଝିଗଲା। ଆଉ ଆପଣ ଏନ୍ତା କିନା ଦିନେ ଖଟାକେ ଟିକେ ବନେଇ ଦେଖିବେ। ଦେଖୁନ୍, ଯେନ୍ ହେଣ୍ଡୁଆକେ ବି ଭାଜିଥିଲି, ସେ ହେଣ୍ଡୁଆକେ ବି ପକେଇଦେଲି। ଆଉ ଦେଖୁନ୍, ଏଟା ଭଲସେ ସବୁଆଡ଼ୁ ଆମେ ଭାଜିଦେମା। ଆଉ ଏଟା ଏତେ ଟେଷ୍ଟି ଲାଗ୍ସି, ଏଟା ଆପଣ ଦିନେ ବନେଇ ଦେଖିବେ। ସବୁବେଲେ ତ ଆମେ ଟମାଟର ଖଟା ଖାଉଛୁଁ, ଏଟା ଟିକେ ମୁଇଁ ଅଲଗା ଟାଇପ୍ର କରିଛେଁ। ଏଟାକେ କୁହାଯାଏସି ହେଣ୍ଡୁଆ ଟମାଟର ଖଟା। ଦେଖିବେ, ଏଟା ପଶ୍ଚିମ ଓଡ଼ିଶାରେ ଘରେ ଘରେ ସମସ୍ତଙ୍କ ଘରେ ହେସି। ମ୍ୟାକ୍ସିମମ୍ ଲୋକ୍ ଇଟାକେ ଜାନିଛନ୍, ଇ ଖାଦ୍ୟର ନାଁ। ଦେଖୁନ୍, କେତେ ସୁନ୍ଦର ସେ ମୋର୍ ଟମାଟର ହେଣ୍ଡୁଆ ସିଝିଗଲା ଆଉ କେତେ ସୁନ୍ଦର ଦିଶୁଛେ। ଦେଖୁନ୍, ଏଟାକେ ଆପଣ ଗରମ ଭାତ ସାଙ୍ଗେ ଖାଇବେ, ବହୁତ ଟେଷ୍ଟ ଲାଗ୍ସି।